ହାଏ ସାଙ୍ଗମାନେ, ଆଉ ଗୋଟିଏ ନୂଆ ଭ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଯାଇଥିଲୁ ଇଟା ମନ୍ଦିର। ତ ସକାଳ ସକାଳ ଆମେ ରେଡ଼ି ହେଇକି ବାହାରି ଗଲୁନ ଦେଉରିଆଲକେ ଯିବାର୍ ଲାଗି। ତ ବାଟରେ ଦେଖିଲୁ ଯେ ବୋଲବମ୍ ପାର୍ଟି ମାନେ ବି ଯାଉଥିଲେ। ତ ଆମକେ ଦେଖଲା ଭଲ୍ ଲାଗଲା। ଏଇଟା ଦେଖିପାରୁଥିବେ, ଅଟୋରେ ଯାଉଛନ୍ ସେମାନେ ବି ସେନକେ। ତ ଆମେ ମାନେ ଏଟା ପହଞ୍ଚି ଗଲୁନ କେନକେ, ଝରିଆଲ, ଯେନ୍ଟା କି ଲୋକମାନେ ଭିଡ଼ ଅଛେ, ଯେହେତୁ ପର୍ବ ଦିନ ଅଛେ, ସେଥିର୍ ବହୁତ ଭିଡ଼ ଅଛେ। ତ ଏଇଟା ଆମେ ପହଞ୍ଚି ଗଲୁନ ସୋମେଶ୍ୱର ବାବା ପାଖକେ, ଯେନ୍ଟା କି ବହୁତ ଭିଡ଼ ଅଛେ। ତ ଆମେ ଦର୍ଶନ କରବାର୍ ଥିଲା, ତ ତାର୍ ଲାଗି ଆମେ କେନ୍ ନଡ଼ିଆ ଅଗରବତୀ ନେବାର୍ ଥିଲା, ତ ସେଟା ଖୋଜୁଥିଲୁ। ଆମକୁ କହେଲେ ସେନେ ମିଲସି ବୋଲିକରି, କେନେ, ଇ ଜାଗାରେ। ତ ସେ ଜାଗା ଆମେ ମାନେ ଦେଖୁଛୁଁ। ଇଟା ଗଲୁ ତଲକେ, ଆମେ ନଡ଼ିଆ ନୁଡ଼ି କିଣି ସାରଲୁ ହେ। ଦେଖଲୁ ଯେ ଲାଇନ୍ ବହୁତଟେ ଭିଡ଼ ଅଛନ୍, ହେଲେ ବାବୁର ବାହାନା କରି ତ ଯେହିଁ ତେହିଁ କରି ଆମେ ପଶି ପୁସା ଗଲୁ ହେ। ତ ଏଇଟା ପାଖକେ ପଲେଇ ଆଇଲୁନ, ଭିଡ଼ ପାଖକେ, ଯେନ୍ଟା କି ଲୋକମାନେ ଅଛନ୍। ତ ଆମେ ଇଏ କରି ସାରିଲା ପରେ ଆମେ ଲାଇନ୍ ଲାଗବାର ଥିଲା, ତ ଯେନ୍ତା କରି ବି ଆମେ ଆଡ଼ଜଷ୍ଟ କଲୁ, ଆର୍ ଭିତରକେ ମାନେ ଯିବାର୍ ଲାଗି ଆମେ ଆଡ଼ଜଷ୍ଟ କଲୁ। ତ ଯେନ୍ତା କି ଦେଖିପାରୁଥିବେ ଭିଡ଼ ଅଛେ, ତ ଭିତରେ ତ ଏଲାଉ ନି ନା, ତ ସେଥିର୍ ଲାଗି ଆମେ ସେ ଭିତରେ କିଛି ରେକର୍ଡ଼ିଂ ନି କରି, ତ ବାହାରେ ଆଇଲୁ। ଆଉ ପୂଜା ଯେନ୍ତା ସମସ୍ତେ କରୁଥିଲେ, ତ ଆମେ ମାନେ ବି ପୂଜା କଲୁ। ତାପରେ କେନ୍ତା କଲ କହି ତ ଟିକେ ମ୍ୟାଡ଼ାମ୍। ଇଟା ଭଗବାନକେ ଦର୍ଶନ କରି ସାରଲା ପରେ ଆମେ ଇଟା ଦୀପ ଜାଲଲୁ ଆଉ ଅଗରବତୀ ଦେଇଦେଲୁ। ତାପରେ ଇନୁ ଆମେ ପଲେଇ ଯିମୁ ଆଉ ଗୁଟେ ଗୁମ୍ଫାକେ। ଇଟା ଦେଖିପାରୁଥିବେ, ଯେନ୍ଟା କି ଆମର ମ୍ୟାଡ଼ାମ୍ ପୂଜା କରୁଛନ୍। ତ ପୂଜା କରି ସାରିଲା ପରେ ଇଟା ଆମେ ପଲେଇ ଯିମୁ ଉପରେ। ଗୋଟେ ଗୁମ୍ଫା ଅଛେ, ଯେନ୍ଟା କି ସମସ୍ତେ ଯାଉଥିଲେ, ପଶୁଥିଲେ, କାଣା ଗୋଟେ ମନସ୍କାମନା ପୂରା ହେସି ବୋଲିକିନା। ତ ଆମେ ବି ହେନ୍ତା ଚେଷ୍ଟା କରୁଥିଲୁ। ତ ଦେଖିପାରୁଥିବେ, ସେ ଜାଗାରେ ବହୁତ ଆରେଞ୍ଜମେଣ୍ଟ ବି ବହୁତ ବଢ଼ିଆ କରାହେଇଛେ। ଇଟା ହେଲା ସେ ଗୁମ୍ଫା, ଯେନ୍ଟା କି ମ୍ୟାଡ଼ାମ୍ ପଶୁଛନ୍। ତାପରେ କେନ୍ତା ଲାଗେ କହ ଭିତରେ? ଏ ବା, ପଶଲା ବେଳକେ ତ ପଶି ଗଲି ମୁଇଁ, ବାବୁକେ ଧରିଥିଲି, ମତେ ଡର ଲାଗଲା। ଗୋଟେ ଜାଗାରେ ବାହାରି ଦେଖିଲି, ବାହାରି ନି ପାରି ବେଲେ ଆଉ ଗୋଟେ ଜାଗାରେ ବାହାରି ଆଇଲି। ମୋରଟାକେ ଦେଖୁ ଦେଖୁ ଆଜ୍ଞା ବି ପଶି ଗଲେ କି ନି ଯେ ନାଇଁ, ତମେ ତ ମଜା ହେଲା, ମୁଇଁ ବି ଯିମି ବୋଲିକରି କହେଲେ। ଆଜ୍ଞା ଏଛେନ୍ ପଶି ଯିବେ, ଆଜ୍ଞା ଦେଖାବେ ସେ ଭିତରଟା କେନ୍ତା ଅଛି ଯେ। ତାପରେ ମୁଇଁ ଯେତେବେଲେ ଇଚ୍ଛା ଲାଗଲା ଯିମି ବୋଲିକରି, ତ ଦେଖିଲି ନି, ମତେ ବି ଡର ଲାଗୁଥିଲା। ତାପରେ ଭିତରେ ଯେତେବେଲେ ପଶିକରି ଦେଖିଲି ଯେ ଭଲ୍ ବି ଲାଗଲା ଆଉ ଟିକେ ଅଜବ ବି ଲାଗୁଥିଲା। ହେଲେ ସେ ଜିନିଷଟା ବହୁତ ପୌରାଣିକ ଇତିହାସ ଜାଗା ଅଛେ, ସେଥିରେ ଡର ବି ଲାଗୁଥିଲା। ତ ମୁଇଁ କେନ୍ତା ନା ବାହାରିମି ବୋଲି ଭାବୁଥିଲି। ତ ସେଥି ଲେଡ଼ିଜ୍ ମାନେ ବି ତ କନଫ୍ୟୁଜ୍ ହଉଥିଲେ, ମାନେ ବାହାରି ନି ପାରୁଥିଲେ। ତ ମୁଇଁ କହିଲି ଆଗକେ ବାହାର, ତାପରେ ମୁଇଁ ବାହାରିମି। ତ ସେଟା ମୁଇଁ ଦେଖୁଛେ କେନ୍ତା ନା ମୁଇଁ ବାହାରିଲି ବୋଲିକିନା। ଏ ଦେଖିପାରୁଥିବେ, ମୁଇଁ ଏବେ ବାହାରୁଛେଁ। ତ ବାହାରିଲା ପରେ ଏନ୍ତା ଦିଶଛି ଇ ଜାଗାରେ। ଆପଣମାନେ ବି କେବେ ଆଇଛନ୍ ଭିତରେ। ତାପରେ ମ୍ୟାଡ଼ାମ୍କେ ଲାଗଲା ଭୋକ୍, ତ ଆମେ ବାହାରି ଗନୁ ନାସ୍ତା କରବାର୍ ଲାଗି। ତ କାଣା ପସନ୍ଦ ଯେ କହ, କାଣା କହ ଯେ କହ। ଆମେ ଏଇଟା ପଲେଇ ଗଲୁ ତାହିଁରୁ ଚାଉମିନ ସେଣ୍ଟରକେ, ଯେନ୍ଟା କି ବନୁଥିଲା, ଚାଉମିନ ବନୁଥିଲା ଆଉ ଗରମ ଗରମ ମଞ୍ଚୁରିଆନ ବି ଅଛି। ଆମେ ଅର୍ଡ଼ର କରିଦେଲୁ ଗୋଟେ ଗୋଟେ ପ୍ଲେଟ୍, କେନ୍ତା ମଞ୍ଚୁରିଆନ ଗୋଟେ ପ୍ଲେଟ୍ ଆଉ ଚାଉମିନ। ପହେଲା ତ ଚାଉମିନ ଖେଇନେଲୁ, ତାପରେ ମଞ୍ଚୁରିଆନ ଖେଇଲୁ। ମଞ୍ଚୁରିଆନ ବହୁତ ଗରମ ଥିଲା ବୋଲେ ଆଉ ଟିକେ ମୁଇଁ ମାଗି ଗଲି ଚାଉମିନ। ତାପରେ ଖାଇସାରିଲା ପରେ ଆମେ ଏଇଟା ବାହାରି ପଡ଼ଲୁ କେନେ, ଘରକେ, ଯେହେତୁ ଲେଟ୍ ହେଇଥିଲା ନା ବାବୁ ଲାଗି। ତ ଏଇଟା ଆମେ ଦେଖୁ ତ ବାହାରି ପଡ଼ଲୁ ଘରକେ। ତାପରେ ବାହାରି ସାରିଲା ପରେ ଆମକୁ ଫେର୍ ଅଟକିବାର ଅଛି ପୁଞ୍ଜିପଥର। ପୁଞ୍ଜିପଥର ଅଟକି ସାରିଲା ପରେ ଆମେ ତାପରେ ଘର ପଲେଇ ଆସୁ ଫାଇନାଲି। ତ ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍ କରବେ, ସେୟାର କରବେ। ଭିଡ଼ିଓ ଦେଖବାର୍ ଲାଗି thank you.